ବାବୁ ମାନେ ବାଲ୍ କାଟି ହେସି ମୁଇଁ ଆଗଲି ବୋଲଛନ୍, ଏନି ବୋଲଛନ୍, ଆଉ ମତେ ବାଟେ ଛେକି କରି ପିଟମୁ ବୋଲଛନ୍। ଓ ଯା ମୁଇଁ ମାଲପାଟେ ଆଉ ପାପଡ଼ିଟେ। Hey guys, welcome back to my channel. ତ ଜୟ ଶ୍ରୀ ରାମ। ଏବେ ଅଛେଁ ମୁଇଁ ଆମର୍ ଘର୍ ପାଖେ ହିଁ, ଯେନ୍ଟା ବହୁତ ଚିଲ୍ଲର ପାର୍ଟି ଆମର ଅଛନ୍। ସବୁ ଟିକେ ହାଇ କର। ତ କାଁ କରୁଛ ବାବୁ ନା? ଏବେ ତ ଆମେ ଯାଉଛୁ ନଟୁ ଖେଲମୁ। ନଟୁ ଖେଲବ? କେନ୍ତା କରଛ କହିଦେବ। ଦେଖ, କେନ୍ତା କରଛ ଯେ? କହିଦେ, କହିଦେ। ହଉ, ଆସେନି ଆଜି ଫେର୍। ହଁ, କହିଦେ, ହଁ। ନି ଆବାର ତେଲ୍ ମୁଟ୍ଟା। କହ, କେନା ପଲେଇଗଲା। ତ ଇମାନେ ଖେଲୁଛନ୍ ନଟୁ, ଯେନ୍ଟା ଇଟା ଆମର୍ ଗାଁର୍ ହି ଛୁଆମାନେ ଚିଲ୍ଲର ପାର୍ଟି। ସବେ ଟିକେ ଲୋଡ଼ି ଦିଅ। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ରହ। ଆଜିକା ଏତେ ବାପୁ, ଆସ। ହାଇ କରିଦେ। ହାଇ କର। ହାଇ କରିଦେ। ହାଇ। ହାଇ କର ବାପୁ। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ରହ। କିଛି କାମ ନାଇଁ थे, ତ ଖାଲି ଥିଲା ମାର୍କେଟ ଟିକେ ଯିମା। ତ ଇହାଦେ ଅଛନ୍ ମୋର୍ ଭିଡ଼ିଓ ଦେଖୁଛନ୍, ଯେନ୍ଟା ମୋର୍ ଦୁଇଟା ସବସ୍କ୍ରାଇବର, ଆମର୍ ଭାଇ ମାନେ ହି, ଆମର୍ ଗାଁର୍ ହି, ଯେନ୍ଟା ପୋଷ୍ଟ କରିଥିନି କାଲି ବେଲେ ଦେଖୁଛନ୍। ତ ଏବେ ଯିମି ମୁଇଁ ମାର୍କେଟ ଆଡ଼େ ଟିକେ, ଟିକେ ବାଲ୍ ଦାଢ଼ି ବି ଟିକେ ବଢ଼ିଗଲାନ, ଟିକେ କାଟିଦେମି। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ରହ। ଫାଇନାଲି ପହଞ୍ଚି ଆସ୍ନୁ ଆମେ ମାର୍କେଟକେ, ଯେନ୍ଟା ଆମର୍ ପାଖେ ବସ୍ସି ବଜାର। ତ ଦେଖୁନ୍ କାଣା କାଣା ଅଛେ କପଡ଼ା ବାଲେ। ଆର୍ ବଜାର ବହୁତ ଖାଲି ଖାଲି ଲାଗୁଛେ, ସବୁ ଲୋକମାନେ ଦେଶ୍ ପଲେଇ ଗଲେନ। ଯେନା ଦେଖବ ଖାଲି ଖାଲି, ପୁରା ଖାଲି। କେ କପଡ଼ା ବାଲେ ବି କିଏ ନି, ସବ୍ ବିହା ମାନେ ଗୁଟେ ଗୁଟେ ଘିନୁଛନ୍। ଆଉ ପୁରା ତୁନ୍ ଶାଗ୍ ବି ସବଜି ବି ହେତେ ନି ଆସବାର୍, ପୁରା ଖାଲି ରହୁଛେ। ତ ଚାଲ। ବଜାର ଆସ୍ନୁ ଆଉ ବଜାର ନୁ ବାହାରି ବି ଆସ୍ନୁ ନ, ଘିନ୍ନୁ ଆଉ କିଛି ତୁନ୍ ଶାଗ୍, ଯେନ୍ଟା ମୋର୍ ଭାଇ ଧରିଛେ ଇଟା। ତ ଭାଇ, ଏନ୍ତା ଟାଇମ୍ ଗୁଟେ ଆଏଲା ଯେ ମୁଇଁ ସୁଟିଂ ବି ନି କରି ପାରି, କାଁ ହେଲା କି ମୋର୍ ଦା ଗୁଟେ ଦେଖି ପଲେଇ ଆସ୍ଲେ ମାର୍କେଟରେ ଥିଲେ ବେଲେ, ସେମାନେ ଜବରଦସ୍ତ ମତେ ଧରଲେ ଆଉ ତୁନ୍ ଶାଗ୍ ଦୁରା ଦେଇଦେଲେ ଯେ ମୁଇଁ ଯେନ୍ଟା ସବଜି କଚା ତୁନ୍ ଶାଗ୍ ପାତଲ୍ଘଣ୍ଟା ତ ନାଇଁ ସେ କୁବି କୁବା ଶାଗ୍ ସୁଗ୍ ଯେନ୍ଟା ଦେଇଦେଲେ, ମୁଇଁ ଧରବାକେ ବି ଜାଗା ନି ମିଲା, ଜବରଦସ୍ତ ଦେଇଦେଲେ। ମୁଇଁ ସେ ଭିଡ଼ିଓ ବି ନି ବନେଇ ପାରି କି କେନ୍ତା ଗୁଟେ ଅଜବ୍ ଫିଲ୍ ହେଲା ଭାଇ। ଖୁବ୍ ଦିନ୍ ସେମାନଙ୍କର ନି ଦେଖିତେ ବେଲେ ଦେଖଲେ, ସଟନ୍ ଦେଖଲେ ଆଉ ଡାକି ଦେଲେ ଆଉ ତୁନ୍ ଶାଗ୍ ଦେଲେ ବେଲେ ମୁଇଁ ତାର୍ମାନେ ଏନ୍ତା ଗୁଟେ ଲାଗଲା ଯେ ଭାଇ, ତାର୍ମାନେ ସେ ଜାଗାରେ ମୋବାଇଲ୍ ବାହାର କରିକିରି ଭିଡ଼ିଓ ହିଁ ନି ବନେଇ ପାରି ମୁଇଁ। ତ ଏବେ ଯାଉଛୁଁ ଘାଉଲିଆ ଟିକେ, କାଁ ହେଲା ଯେ ମତେ ବାଲ୍ ବି ଟିକେ କାଟି ହେବାର୍ ଥିଲା, ଇନକେ ତ ନାଇଁ ହୁଏ ମୁଇଁ। ତ ଠିକ୍ ଅଛେ, ଚାଲୁନ୍। ତମର୍ ନା ଯେ ବାବୁ? ତମର୍ ନା ଯେ? ତମର୍ ନା ଯେ? ତୋର୍ ନା? ହେଁ? କିଛି ନାଇଁ ହୁଏ। ଇ ବାବୁ ମାନେ ବାଲ୍ କାଟି ହେସି ମୁଇଁ ଆଗଲି ବୋଲଛନ୍, ଏନି ବୋଲଛନ୍, ଆଉ ମତେ ବାଟେ ଛେକି କରି ପିଟମୁ ବୋଲଛନ୍। ଇ ମାନେ ଇଟା ଡନ୍ ନାଇଁ, ଇମାନଙ୍କର ଲିଡର। ଆଉ ଇଟା ମେନ୍ ଲିଡର। ଇ ମାନେ ମତେ ବାଟେ ଛେକି କରି ପିଟମୁ ବୋଲଛନ୍। ମୁଇଁ ଆଗଲି ବାଲ୍ କାଟି ହେସି ବୋଲ ନି ବସ, ମୁଇଁ ବିଲକୁଲ ହେଇଗନି ନ। ଆଉ ତମେ ହେଲେ ଆଗଲି କାଟି ଦିଅ ମତେ ନି ହୋ। ଭାଇ। ହଁ, ଦର୍ପଣ ବି ତ ମାହା ଯେନ୍ତା ଦିଶୁଛି। ତ ଆମେ ବାଲ୍ କାଟି ହେନି, ମାର୍କେଟ କନି, ଆର୍ ଏବେ ଯାଉଛେଁ ଘରକେ। ଘରକେ ଗଲା ବେଲେ ଗାଧା ପାଧା କର୍ମା। ତ ମୁଇଁ ଅଛେଁ ଇହାଦେ ରାସ୍ତାରେ। ତ ସିଆଡ଼େ ଅଛେ ମେନ୍ ରାସ୍ତା, ଇଆଡ଼େ ବି ମେନ୍ ରାସ୍ତା, ଇଆଡ଼େ ଯେନ୍ଟା ଛାଡ଼ି ଯାଉଛେଁ, ଆର୍ ଏବେ ମୁଇଁ ସର୍ଟକଟ୍ରେ ଯିମି, କାଏଁ ହେଲା ମତେ ଜଲ୍ଦି ପହଞ୍ଚିବାର ଅଛେ। ହେନ୍ତା ବି ବାଜିଗଲାନ ଟାଇମ୍ 1 ଖଣ୍ଡେ ହେଲା, କେତେ ବାଜଲା? 1:07। 1:07 ହେଇଗଲାନ, ତ ଯିମା ଘରକେ। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ରହ। ଏନି ଘରକେ ପହଞ୍ଚିନି, ପହଞ୍ଚିନି ଗାଧନି, ଗାଧଲା ପରେ ଫେର୍ ଭାତ ଖାଇନି, ଭାତ ଖାଇକରି ଏବେ ଟିକେ ଘରେ ରେଷ୍ଟ, ରେଷ୍ଟ ପରେ ଟିକେ ଯିମା ବୁଲି। ତ ମୋର୍ ଚେରି ମାନେ ଖାଇଲେ କି ନାଇଁ ଦେଖୁନ୍। ତ ଏମାନେ ବି ଖାଇଦେଲେ ନ। ତ ମୁଇଁ ଯାଇସି ଟିକେ ରେଷ୍ଟ ନେଇକରି ଆସ୍ନି ହୋଟେଲ୍ ନିକେ, କିଛି ଗୁଟେ ଖାଇମି ଏବେ, ଯେନ୍ଟା ମୁଇଁ ଦେଖମି କାଣା ଅଛେ। ତ ଦେଖମା କାଣା ଅଛେ, ଦେଖମା। କିଛି ତ ନାଇଁ ନ, ସବୁ ଖାଲି ଖାଲି ଲାଗଲା ନ। ମାଲପା ଅଛେ। ତ ଚାଲ, ମାଲପା ହିଁ ଖାଇଦେମା, ଦେଖାମି ଚାଲ କାଣା ଖାଇମି। ହୋ ଯା, ମୁଇଁ ମାଲପାଟେ ଆଉ ପାପଡ଼ିଟେ ଯେନ୍ ମାଲପା ହେଇ ଆର୍ ପାପଡ଼ି ଥିଲା, ଆଉ କିଛି ତ ନାଇନ। ତ ଚାଲ ଖାଇସି ଦେଖମା। ଆଜିର୍ ବ୍ଲଗ୍ ଏତ୍କି ହି। ଚାଲ ଫେର୍ ଗୁଟେ ନେଇକରି ଆସ୍ମି ନୂଆ ବ୍ଲଗ୍ଟେ। ତ ଚାଲନ୍ ଫେର୍ ମିଲମା।